ରହିଲେ। କେଭେ ନାଇଁ କି କାଲେ ନାଇଁ ଭାଇ, ଆଜି କେନ୍ତା କରି ସୁର କଲେ ଆଇଲେ ବୋଲଛେ। ଏ ମା, ମୁଇଁ କାହିଁ ଯାସି ରେ ମା? କାହିଁ ଯିବେ ଦେଖ ତ ମାମୁ। କାହିଁ ଯିବୁ ରେ ମା? ଘର ଭିତରକେ ଯା ରେ ମା। ମୁଇଁ କାହିଁ ଆଇଛେ ତୁମେ ନାଇଁ ଜାନବା? ନାଇଁ ଲୋ। ଦେଖୁଛ ଆଜ୍ଞା, ନାଇଁ ପରେ ଜାନବାର। ଏ ମକର। କାଁ ହେଲା ଲୋ? ଯେନ୍ଟା ଆମର ଢୁଲିଆ ରାଧା ଆମର ଦୂତୀଙ୍କୁ ଆସିକିରି ଆମର କଳାର ସମ୍ମାନ ରଖିଛନ୍, ଯେନ୍ଟା କମିଟି ଆଜ୍ଞା ମାନେ, ସେ କମିଟି ଆଜ୍ଞାକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ମା ଦଶଭୂଜା ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୋଡ଼େଇ ରଖିଦେବ ବୋଲାନ୍ ଦେଖ ବାନ୍। ହରି ବୋଲ। ସେ କମିଟି ଆଜ୍ଞା ମାନଙ୍କର କମିଟି ସଲା ସମାତ ରହିଥାଉ ବୋଲାନ୍ ଦେଖ ବାନ୍। ହରି ବୋଲ। ଯାଇ ଗଲେ ବି ସର୍ବଶୁଭରେ ଯାଉ ବୋଲାନ୍ ଦେଖ ବାନ୍। ହରି ବୋଲ। ଆଉରି ବାରେ। ହରି ବୋଲ। ଏ କାହିଁ ଅଛି ନି ଜାନୁଛ? ନାଇଁ ଲୋ। ହେ ତମ ନନି ପରେ କେନ୍ତା କେନ୍ତା ହେଇଛନ୍? କେନ୍ତା କେନ୍ତା ବୋଲେ ଜର ତପ ଟିକେ ହଉଥିଲା ଯେ ଛାଡ଼ଲା ନା ଗୋ ମାମୁ। ହେଟା ତ ସୁରପାନୁ ଯେନ୍ତା ତେତେଲ, ଆମୁଲ, ଆଚାର, ଚଟନି ଟିକେ ଧଏନୁ ଆର୍ ଆମର ମରନ ହରିଆର ସାଙ୍ଗେ ଆଇଛୁ। କାଁ କରବାର ଲାଗି? ଚଟାବାର ଲାଗି। କାଁ ବାଜେ? ଟୁଣ ମୁଡ଼ ପରଛା ଲାଗବା। ଆର୍ କେନ୍ତା ଲାଗବା? ଲାଗବା। ତୋର ବୁଆ ଥୁତନା ଲାଗବା। ମା ପର ମଲ ମଲ ଘୁଡ଼ା। ମୁଇଁ ତ କହେନି ନା ପରଛା ଲାଗବା ବୋଲିକିରି। ଆର୍ ତୁଇ କାଁ କାଜେ କହୁଥିସୁ? ତୋରଟା ନିକା ଟର୍ ବି କରେ। ଆର୍ ତୋରଟା ବେଲେ ଟର୍ କରସି। ଏ ଭଲ୍ ଲାଗ୍ସି, ଭଲ୍ ଲାଗ୍ସି। ହେନ୍ତା କେଁ? ହେଲେ ଗୁଟେ କଥା କାଣା ଜାନିଛ? କାଏଁ ନା? ଆର୍ ସରାବନ ଚରିଆତି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଲା। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମରି ଯାଉଥିସି ସବୁବେଲେ। କେତେବେଲେ ହେଲେ ଘା ମନେ ମାନେ ହେଇ ରହେତୁ ଗୋ। ହାଁ? ସୁଖ ଶାନ୍ତିରେ ରଖତୁ, ହସି ଗୁଲି କରି ରହେତୁ, ପାଞ୍ଚ ଲୁକ ନେ ମେସତୁ। ହେଁ? ତତେ ବନେ ବନବେ ହେଟା କାଁ? ବନେ ନାଇଁ ବନବାର, ତତେ ବନେ ବନବେ। ମତେ ନାଇଁ ବନେ ବଲତି। ତମେ ବି ନାଇଁ କଣ ଉତ୍ପାତେ ମରି ଯାଉଛ କେତେବେଲେ ଖାଁ? ମାଝି ମନଷ ଯାହା ଘରେ ମଲ ତ ମଲ ଉତ୍ପାତେ ହେଇକରି, ହେଲେ ଇ ମିତା ମାର୍ସାତ ଘର ମାନକୁ ଆଇକରି ବି ଏନ୍ତା ଆସନ୍ କାଁ? ଛାଡ଼ ଲୋ, ଇ ତାକର କଥା ନି ଧରବ ହେନ୍ତା। ଆମେ ଯାଇ ପାର କାଇଁ ହେଇ ଯାସୁ ନା ରେ। ହଁ। ହେନ୍ତା ନାଇଁ ସେ, ଆର୍ ସରାବନ ଚରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଚ ବାସନା ତେଲ ମାରୁଚ କଣ ମକର, ମକର, ମକର ମୋର ବୋଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହେଲେ ଗୁଟେ କଥା କାଣା ଜାନିଛ? କାଏଁ ନା? କହେମି ତୋରେ ମକର। ବତା। ସତେ, ହଁ। ତମକୁ ଦେଖିକରି ମତେ ଲୋଭ ଲାଗି ଯାଉଛେ ଲୋ। ଏ, କାଣା କେ ଲୁଭେ ହେଉଛେ? କହେମି ତ। ତୋର ବୁଆ ଥୁତନା କେ। ମୁଇଁ ଖାଲି ଦେବା ଦେବୀ ରଖିଛେ, ଇମାନେ କାଁ ଦେବା ଦେବୀ ନାଇଁ ରଖି? ଇଟାକର ଦେବା ଦେବୀ ଟିକେ ସୁରୁ ସୁରୁଟା, ଏଡ଼କି ଏଡ଼କିଟା। ଆର୍ ଆମରଟା? ଟିକେ ବଡ଼ ବଡ଼ଟା। କାଣା କେ କହୁଛେ ରେ ଦେବା ଦେବୀ ବଡ଼ ବଡ଼ଟା? କାଣା କେ କହୁଛନ୍ ଜାନିଛ? ହଁ। ସେ ମହାପୁରୁ ଥାପନା ନାଇଁ କରସନ୍ କାଁ ବୃକ୍ଷସ୍ଥଳ କିମ୍ବା ଗତର ମାନକୁ ଯେନ୍ କରସନ୍, ତିନ୍ ସିରିଆ କରି ଯେନ୍ ସିନ୍ଦୁର ମଖାସନ୍, ଯେନ୍ ପଥର ଥାପନା କରସନ୍ ଯେନ୍। ଓହୋ, ସେ ପଥର କେ କହୁଛେ। ଓ ହେ। ହେଟା କହୁଛନ୍, କେନ୍ଟା ବଡ଼ ହେଇଥିସି, କେନ୍ ମହାପୁରୁଙ୍କରଟା, କେନ୍ ପ୍ରଭୁଙ୍କରଟା ସାନ୍ ହେଇଥିସି, ସେଟାକେ କହୁଛନ୍ ଇ ମନସିଆ। ନି ଧରବ ତାକର କଥା। ହେନ୍ତା କାଏଁ? ଲଥା ତୁର ଖାଉଟାଇ। ସତେ କେଁ? ହେଥିଲାଗି କହୁଛେଁ। ହଏ। ଆର୍ ଲାଲ ଜର ଜର ସିନ୍ଦୁର ଟିକା ମୁଖେ ଯାଏ ମନି। ଚମ୍ପେଲି। ଆର୍ ଲାଜ ସିନ୍ଦୁର ଟିକା ମୁହଁକେ ଯାଏ ମାନି। ଆର୍ କରୁଥିଲ ଠଳିଆ କୁସା, ଏବେ କରୁଛ ବେନି। ଆର୍ ବସ ତୁମର ଗାଇଥିବା ସୁଲକ୍ଷିତ ସରଳ ମକର, ମକର, ମକର ବୋଲେ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଗୁଟେ କଥା ମୁଇଁ ଦେଖମି ବୋଲୁଛେଁ। କାଣା ହେଲା? ଦେଖସି ତୋର। କାଣା ହେଲା କହ ତ, ପହଲା ନି ହଏ। ତୋର ସେଟା ଦେଖମା ବୋଲୁ। କାଣା ଦେଖମା ବୋଲୁଛେ? ତୋର ସେଟା। ସେଟା ବଏଲେ? ତୋର ପାଞ୍ଜମ। ପାଞ୍ଜମ ବଏଲେ କାଣା ଗୋ ସେଟା? ପାଞ୍ଜମ ବଏଲେ ନି ବୁଝବା? ହଁ, ହଁ। ସେ ଯେନ୍ ଖଲ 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 କରୁଥିସି। ତୁଇ ନି କହେବୁ ଇଟା। ହେଟା ନାଇଁ ସେ। ଛମ୍ ଛମ୍ ଝମ୍ ଛମ୍ ଛମ୍ ଝମ୍ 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 ଛମ୍ ଛମ୍ ଝମ୍ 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 କରୁଥିସି ଯେନ୍। ଏ, ମୁଇଁ କାଁ ଜାନେ ରେ ମା? ହେଟା କାଣା ଜାନିଛ? ଆଗରୁ ଯେତେବେଲେ ମୋର୍ ମକର ଘର ସାଙ୍ଗେ ଆର୍ ଟିକେ ଛୁଟିଆ ଛୁଟିଆ ଥିଲୁ, ଆର୍ ଭେଟ୍ ପଡ଼ିଥିଲୁ, ସେ ଟାଇମରେ ମୁଁ ନାଇଁ କହନ ଚାଲି ଆଉଥିଲେ ମୋର୍ ମକର ନାଇଁ କହନ ଯେନ୍ ଆବାଜ ହଏ, ଯେନ୍ ସୁର ଶବଦ ହଏ ଯେ। ଆର୍ ବଲା ବୟସ ଅଛେ କାଏଁ ଦିନା ଗୋ? ଆର୍ ହେତ୍କି ବେଲେ ଚାଲୁଥିଲା ବି। ହଁ, ହେଲେ ଇହାଦେ କେନ୍ତା ଯେତେ ଚାଲଲେ ବି ଟିକେ ବି ଆବାଜ ନାଇଁ ହେବାର, ଖୁଲି ଦେଇଛନ୍ କାଁ ବୋଲଛେଁ। ଏବେ ଛୁଆ ପିଲାର ମା ହେଲା କି ନାଇଁ? ଆ ଦେଖ, ହିଟେଇ ଦେଇଛେ ଆର୍ ଆଇଛେ, ଜାନିଛ? କାଁ କଲା ଯେ ହିଟେଇଛ? ତମର ନନି ଚୁନ୍ନିଟା ବଏଲେ କିନି ହେତିଲାଗି ପାଞ୍ଜଲ ହିଟେଇ ଦେଇଛେ ଆର୍ ଘରେ। ନାଇଁ ଛାଡ଼ଲେ ନ ଆମେ ନନି ଚୁନ୍ନି କବାର୍। ହେନ୍ତା କାଏଁ? ସତେ କାଏଁ? ହେତିଲାଗି ମୁଇଁ କହୁଛେଁ, ଆର୍ ଦିହିକେ ଜାନି ଟାନି ଟାନି ପାରଙ୍ଗତର ଶାଢ଼ୀ। ଆର୍ ପିନ୍ଧେଇଛ ଗଲା ଧୁତି ନାଇଁ ଦିଶୁଛେ ରେଡ଼ି। ଆର୍ ଦିହିକେ ଜାନି ଟାନି ଟାନି ପାରଙ୍ଗତର ଶାଢ଼ୀ। ଆର୍ ପିନ୍ଧେଇଛ ଏ ମକର ନାଇଁ ଦିଶୁଛେ ରେଡ଼ି। କେଭେ ନାଇଁ ଗଲା ତୁମର ଲଗର ଚପରଲ ମକର, ମକର, ମକର ମୋର ବୋଲେ। ଆର୍ କେଭେ ନାଇଁ ଗଲା ତୁମର ଲଗର ଚପରଲ ମକର, ମକର, ମକର ମୋର ବୋଲ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ତୁଇ ନି ମରିକିରି କେନ୍ତା କରି ଜିଇଛୁ ଏତେ ତେଲୁକୁ? ହଇ, ହଇ, କାଁ ବତିନି ତତେ? ମକର ଖିଜରିଟା, ଖିଜରିଟା, ମକର ଘରକେ ଗଲେ ଇଆଡୁ ସିଆଡୁ ହେବୁ ନାଇଁ ବୋଲଥିନି କିନି? ମୁଇଁ ଜାନିଛେଁ ମକର ଖୁଜରିଟା। ହଏ, ତତେ ଖୁଜୁଛେ। ହଁ? ଖିଜୁଛେ, ହେନ୍ତା ହଉଛ ଯେ। ଖିଜୁଛେ? ହଏ। ମାରିଦେଲା ହେଲେ। ଯା ଡାକି ଆନବୁ ଯା। ବୋଲେ ମୁଇଁ ଫେର୍ ଡାକି ଯିବି ବୋଲେ, ଆର୍ ଟିକେ ବନେ ଖିଜିବା। ହେନ୍ତା କା? ହଁ। ହେନ୍ତା ହେଲେ ତୁଇ ଥା, ମୁଇଁ ଡାକି ଆନୁଛେଁ। କାଁଥି ଲାଗି ଜାନିଛ? ତାକର ଘରକେ ଆଇଛୁଁ, ହେମାନେ ଯଦି ଟାଟ୍ ଦେଇକିରି ପଲାବେ, ଆମେ କାନେ ଦୁଃଖର ସୁଖର ହେମା। ଠିକ୍ କହୁଛ। ଏ ମକର, ଏ ଆସ ରେ ଆସ, ତାକର କଥା ନାଇଁ ଧରବ ନା ଗୋ। ହେନ୍ତାଟା, ମାଗୋ, ଇ ମାଇକିନା କେ ମାଇକିନା ବି ହେନ୍ତା ହସନ୍। ମୁଇଁ ନି ଜାନି ମା। ଆସ ଲୋ, ଆସ ନା, ମୋର ମୁଡ୍ ଖାଇବ। ମାଗୋ, କାହିଁ ସୁନ୍ତା ବହୁ। ଆଗ ତିନ ଥର ବା। ତୁଇ ଯା ଡାକି ଆନବୁ ଯା। କାଁ ବୋଲମି? କାଁ ବୋଲବୁ? ମତର କନିଆ ବୋଲବୁ। ଏ! ଆଇଁ, ଆଇଁ। ମତର କନିଆ ପରେ ବୋଲି ଯିମି, ବୁଆ। କାଁ ସେ ବୋଲବୁ? ମତରକେ ଛାଡ଼ି ଦେମି ଆର୍ ଯା ହେବା ବୋଲମି। ଆର୍ କାଏଁ ଯେ ମୁଇଁ ଯେ ଛେଲ୍ ଚରେଇ ଯିମି? ଛେଲ୍ ଚରେଇ ଚୁରା ନି ରେ ମା। ଆଗୋ। ଭାତ ରାନ୍ଧବୁ। ତୁଇ ଡାକି ଆନବୁ ଯା। ଯଦି ଛିଁ ଛୁଆଁ ଦେଲୁ, ହଁ। ଖର୍ସି ପାନ୍ ପିଇବୁ, ତୁଲସୀ ପତର ପାନ୍ ଝିଟି ହେବୁ, ସାତ ଗଡୁ ତୁଲସୀ, ଖର୍ସି ପାନ୍ ପିଇବୁ, ଜାନିଛୁ? ଆଗୋ, ଏଡ଼େ ସୁନ୍ଦରୀଟା ପାଇଲେ। ହଁ, ଡାକି ଆନବୁ ଯା, କେତେ କଥା କହୁଥିସୁ ଯେ। ଖର୍ସି ପାନ୍। ଯା ଡାକି ଆନବୁ ଯା। କାଁ ବୋଲମି? ମୈତ୍ର ଆସ ବୋଲବୁ। କାଁ ବୋଲବୁ? ନାଗ ହଗ ଆସ ବୋଲବୁ। ତୁଇ ଯେନ୍ ହିସାବରେ ଡାକୁଛୁ, ଇତାକେ କେ ତାକେ କହୁଛେ ବୋଲବେ। ଭାବ ଦେଇକିରି କହେବୁ, ନାଗ ହଗ, ହଗ ନାଗ, ନାଗ ହଗ, ହଗ ନାଗ, ଆସ ବୋଲବୁ ଯା। ନାଗ। ହେଇ, ନାଗ ହଗ ବୋଲଛେ, ହଗ ନାଗ ବୋଲବୁ। ଭାବରେ। ହଗ ନାଗ ବୋଲ। ଦେଖିଛୁ କାଁ? ଆଗୋ, ଇଟା କାହାକେ କହୁଥିବା ବୋଲୁଥିବା, ଛୁଆ ନା ଜାନିଛୁ? ସେ ଛୁଆ ନା ଧରିକି ଡାକବୁ। ବଡ଼ ନାଡୁ ଆର୍ ସାନ ନାଡୁ ବୋଲବୁ। ଆଗୋ ରାଜାର ମା ବୋଲ ନା ହେଲେ। ଲାଜାର ମା ବୋଲଛେ। ରାଜାର ମା ବୋଲ ତୁଇ। ଛି ରେ ମା, ମାରିଦେଲା। ଇ ବହୁଟୁରି କେନ୍ତା କରି ତାର ଘରେ ତାନେ ଚଲୁଥିବା ଗୋ। ଆଇଁ। ହଗା ମାମୁ, ଶୁନ ତ ଗୋ। ନାହେଲେ ମଞ୍ଜୁର ମା ବଲ ଦେବୁ, ସେ ଟୁକଲି ନା ଧରିକି ଡାକ। ରଞ୍ଜୁର ମା ନାଇଁ ଗୋ, ମଞ୍ଜୁର ମା। ନାଗ ହଗ ମଞ୍ଜୁର ମା ବୋଲବୁ। ଏକଚୁଆଲି ଉଷ ଜାନିଛୁ ଗୋ। ତୁଇ କାଁ କରି ପରର ମାଝି କନେ ହାତ ମାର ଖାଇବୁ ଯେ ଇଆଡ଼ା। ତୁଇ ତ ତୋର ମନଟା ଥିସି ଅଲଗା ଗୋ। ହଁ, ଏ ମକର ଛାଡ଼ ଲୋ, ତାକର କଥା ନାଇଁ ଧରବ। କାଲକେ ତୋତେ ତେଲ ନଦୀରେ ଉଲ୍ହେଇ ଦେମି। ଆଗ। କାଲକେ ତୋତେ। ନାଇଁ, କାଲେ ମକର ହେଲେ ଗୁଟେ କଥା କାଣା ଜାନିଛ? କାଣା? ମତେ ଆର୍ ଗୁପା ଗୁଲା ନାଇଁ କରଲ ଭାଇ, ଆର୍ କାଁ ହେଲା ଆଇଛ ଯେ ମତେ ଖୁଲା ଖୁଲି କରି କହିଦିଅ। ଏ ନାଇଁ ଖିଜବା ବୋଲେ କହେମି। କହ, କହ। ଆଲୋ ଦୁତିକା ବଇଲେ, ହେ ଶୁଣଲ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। କହ, କହ। ହଇଲୋ ମତେ ବେଶିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ଆଜି ମତେ ବେଶିଛନ୍ତି ନନ୍ଦ ନନ୍ଦନ। କହ। ଆର୍ ତୁମ ଠାରେ ତାଙ୍କର ବଳିଛି ମନ, ସେ ତ ପୁରୁଷ ବ୍ରହ୍ମଣ। ଆଇ କାଇନେ, ତାମାନେ କହୁଛନ୍ ମାରେ ପଟରେ ମରବ କେ ଯେ, ନାଇଁ। ବୁଝିଲା କି ନି? ନାଇଁ ବୁଝମ ଏନ୍ତା କଥାବାର୍ତ୍ତା ମାନେ। ନାକେ ମାଇକିନାଟେ ହେଇଛେ ଗୋ, ଇଲି ଲି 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 ଚୁଟ ବୋଲେ ନି ବୁଝବା। ଡାଇରେକ୍ଟ କହିଲେ ବୁଝବେ। ଆଜି ଶ୍ରୀହରିର ସଙ୍ଗେ ବିହାରୀ ରଙ୍ଗେ ମକର ଲୋ ମକର। ଆଜି ଶ୍ରୀହରିର ସଙ୍ଗେ ବିହାରୀ ରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଏ ମା ରାଧିକା ବଇଲେ ବାଇକି ଗଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ? ରାଧିକା ବଇଲେ ବାଇକି ଗଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆଉ ତାଙ୍କ ନାମେ କହୁନ ପାଇଲ ଚରଣ କହୁ ଆଉ ଏ ପାଣି। ଇଏ ମୋର ହୃଦୟ କମ୍ପନ ଜାଣ ସଜନୀ ରେ ସଜନୀ। ଏ ମୋର ମତିରୁ ଯାଏ ଖଣିଲ ମକର। ମର୍ ଗା ଭଞ୍ଜାହାରୀ, ଭଞ୍ଜା। ଭଞ୍ଜା ଆରି କଥା ଶୁନଲ କାଁ ଗୋ ଟୁପି ବାଲା? ହଏ ଗା? ତୁମର କାଁ ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା ବୋଲି କରି ତ ହେନ୍ତା ଲାଗୁଛେ। ହଁ ଭଞ୍ଜା। ହଁ। ହେତି ଲାଗି ତ କଥାରେ କହେସନ୍। କାଁ ବଲସନ୍? 100 ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଧୁଇକିରି ପାନ୍ ପିଇବୁ ତାହା। କାଁ ହସି ଯେ ପାନ୍ ପିଇନେମା ଗୋ? ଏ, ଦେଖୁଛ ଗୋ, କାଁ ହସି ଯାଏ, କାଁ ହସି ଯାଏ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁଗ ଦୁଃଖ କରସି। ଆର୍ କାଁ ହେସି? ନାଇଁ ଜୁଟଲାଟା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହେଥିଲେ ଛୁଆ ପିଲା ହେସନ୍। ଦେଖୁଛ ଗୋ, ଭଞ୍ଜା ବଛରା ମାନକୁ ନି ବୋଲ ଛୁଆ ପିଲା ହେସି, ହାଇ ଖାଇ ଜାନିଛେ ଯେତେ। ମାରିଦେଲା ଗୋ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଁଟେ ନାଇଁ, ଦାନା ଧରା ନାଇଁ ଦିଏ। ଯାହା ବି କମାବୁ ଭୁର୍ ଭୁର୍, ଭୁର୍ ଭୁର୍, ଭୁର୍ ଭୁର୍ ଉଡ଼ି ଯିବା। କେନ୍ତାରେ ନାଇଁ ରହେବା, ରାତ କ 3-3 ହଜାର ଟଙ୍କା ବୋଲଥିବୁ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନାଇଁ ହେଲା ଦ୍ରବ ଜୁଟସି, ଆକାଶ ସୁତରା ଛିଡ଼ସି, ହେନ ଟାହନେ ଥିଦେଲେ ଟପ୍, ହେନ ଟାହନେ ଥିଦେଲେ ଟପ୍, ହେନ ଟାହନେ ଥିଦେଲେ ଟପ୍। ଆଗ ଯିବେ କାସେ ବେଟିଆନ ଖା। ହାତେ ଦେଖି ବେଟିଆନ। ଆନ୍, ଆନ୍ ବହୁ ଟିକେ ଟେକି ଆନ୍। ଏ କାରମୁହାଁ। କାଣା ନଉଛୁ ଇଟା? କେନ୍ତା ଠିକ୍ ହେଇଛେ ମୋର? ଇଟା ମୋର ମକର। ଦେଖୁଁ। ଥୁ ତ ଦେଖମି। ଥୁଇଲୁ? ଇଟା ମୋର ମକର ଇଟା। କାରମୁହାଁ ଥ ତ। ଇଟା ତ ସେ ଭୁଲା ଘର ତୁନ ପାତିଲି କେ ଉଠେଇଛୁ ତୁଇ। ତତେ ପାତିଲି ଚୋର ନାଇଁ ବଲନ୍। କାଣାକେ ଦେଖିକିରି ନେଲୁ ଇଟା? ଓ ବିଲଉଜ କଲର କେ। ହେ ବିଲଉଜ କଲର କେ ଦେଖବୁ କି ହେ ଥୁତନା କେ ଦେଖବୁ? ଛି, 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 ଛି। ଯା ଥୁଇ ଦେବୁ ଯା। ଏ ମକର, ଚାଲ ଯିମା ଚାଲ। ନାଇଁ ହେଇପାରେ ଲୋ। କାଁ ହେଲା ଯେ? କାଁ ହେଲା ଯେ? ହଏ। ସତେ ହେ ପିଲା ମୋର ଭଞ୍ଜା ଲାଗବେ ଆର୍ କେନ୍ତା କରି ଯିମି କହ ତ? ମରି ଯିମି ବଲତା ସେ ପିଲା ଯେ। ମରି ଗଲେ ମରି ଯାଉନ ପଛେ। ନାଇଁ ଯାଉଁ ଆମେ। ଏ ବିଷ ମହରା ଖାଇମି ଆର୍ ରାଧା ଲାଗି ମରମି ବଲତା କୋଉଥା। ବିଷ ମହରା ଖାଇଲେ ଟୁଣା ଡୁମଲା ବେଲେ ଦୁବଲା ଦୁବଲା ଗେଙ୍ଗଲିଆ ପେପର ବାହାରସି ଆର୍ ମରସୁଁ ଜାନଛ କି? ଗାଡ଼ି ଥି ଜମ୍ପ ହେଇକିରି ମରମି ବଲତା। ଗାଡ଼ି ଥି ଜମ୍ପ ହେଲେ ଦୁଇ ଚାର ହାତ ଲମ୍ବି ପଡ଼ସନ୍ ଯଦି ପିଛେ ଦେଲେ। ଯେନ୍ତା ସେନ୍ତା କରି ହେଲେ ମରମି ବଲତା। କୋ ମର ଯାଉନ ଆମେ କେତେ ଖାଇ ଖାଇ। ନାକେ, ନାକେ ଭଞ୍ଜା ଭଞ୍ଜା ବସି ଗୋ ମାଷ୍ଟର ଟିକେ ବି ଲୁଭ ନାଇଁ। ଆ ଦେ ହେନ୍ତା ହେଲେ ଧର। କିଏ ଦେଇଛେ? ଇଟା ବାବୁ ଦେଇଛେ। କେନର ବାବୁ? ଧର ନ ପହିଲା। କେନର ବାବୁ କହ ତ? ଇଟା ଆମର ହେ ଟିଟଲାଗଡ଼ର ଥାନା ବାବୁ। ଥାନା ବାବୁ କେନ୍ତା କରି ଦେଇଛନ୍ କହ ତ? ବାବୁ ରେ? ଥାନା ବାବୁ ବଇଲି। ଥାନା ବାବୁ ବୋଲି ଆଇଛେ, ଗୋପାପୁରର ବାବୁ ବଲ। କାଁ ବାବୁ ବଲମି? କାଁ ସେ ବଲମି? ଇ ଗୋପାପୁରର ବାବୁ। ଯେ କାଣା ଲେଖା ହେଇଛେ ଲୋ? କେ ଜାନେ କାଣା ଯେ ପର୍ସନାଲ ମ୍ୟାଟର, ଏକଲା ପଢ଼ବ। ସତେ କାଁ? ଆଗ ଚାଲ ଯିମା ଚାଲ। କଥା ମାସି ରେ ଏନ୍ତା ଘଇତା କରବୁ। ଆଗୋ, ଚାଲ ବଇଲି ଯେ ଖସ୍ ଖସ୍ ଯାଉଛୁ। ବାଟା ଘାଟେ କେନେ ପିଇମି ଖାଇମି ବଇଲୁ, ଗାଡ଼ସୁଆକେ ଧରିକିରି କୁଟମି ନ। ହଏ, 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 ଆଗୋ, ତୋତେ ଦେଖମି କି ଛୁଆକେ ଦେଖମି? ଇନେ ଥା, ମୁଇଁ ଦେଖସି, ଏ ବକର ପଢ଼। କାଁ ବଇଲ? ପଢ଼ ବଇଲି। ପଢ଼ ବଇଲେ ଯେ କେନେ ପଢ଼ମି ଲୋ? ଆଗୋ କାଁ ବଲମି? ପଢ଼ ବଇଲି। ଓ, ପଢ଼, ପଢ଼। ଏ, ଜଲଦି ଜଲଦି ପଢ଼ ପରା। ଜଲଦି ଜଲଦି ପଢ଼ମି? ହଁ, ଠିକ୍ ଅଛେ। ହେଲେ କାହାକେ କହେବ ନାଇଁ, ଦୁତି ଏନ୍ତା କାମ କରୁଛେ, ଟଙ୍କା କମଉଛେ ବୋଲିକରି। କାଁ ବଲବି ଯେ? ଏ ବରା ବାଲା, କାଁ ହଉଛେ ରେ? କାଁ ବଲବି ଲୋ? ଏ, ଦୁତି ହେଡ଼କି ଗଡ଼ି ବୁଇଛେ। ଦୁଃଖ କରିଗଲା ଛୁଆ ମାନ କମାତା। ତାର ଘର ସଂସାର ଅଛେ, ତାର କୁଟୁମ ବାଟୁମ ଅଛନ୍, ତାର ଛୁଆ ପିଲା ଅଛନ୍, ତାର ନାତି ଘତା ଅଛନ୍ ବୋଲେ। ଆଇଁ, ଆଇଁ, ଆଇଁ। ନାତି ନାତେନ୍ ଦେଖିନି ନ ବଇଲି। ନାତି ନାତେନ୍ ଦେଖିନି ନ ବଇଲି ରେ। ଏ ପଢ଼। ପଢ଼। ପଢ଼ମି ତ? ହେନ୍ତା କାଁ? ଠିକ୍ ଅଛେ, ପଢ଼ୁଛେଁ। ପଢ଼। ଯିବା, ଯିବା, ମୁଇଁ ଜାନି ନା। ଆରେ ଭାଇ ଖାଇ, ଇଟା ନାଇଁ ନା କଥା ମାନେ ଲେଖା ହେଇଛେ। ମୋର୍ ମନ୍ କେନ୍ତାଟା ଭଲ୍ ନାଇଁ ଲାଗେ। ପଠ ମୋର୍ ଯେ ଭାଇ ଖାଇ, ନାଇଁ କହନ। କାହାରେ ଚିଲ୍ଲାଲା? ଆଗ, ଏ ଦିନ ଥରବା। କାଁ ହେଲା ଚିରି ଦେଲ ଇଟା? ନାଇଁ ଚିନ୍ମି କାଁ ଏନ୍ତା କଥା ମାନେ ଲେଖଲେ ଇଟା। କାଁ ବୋଲି ଲେଖା ହେଇଛେ? କାଁ? କିଛି ନାଇଁ ହେଇ, କାଁ ହେଲେ ଚିଲ୍ଲ ବୋଲଛେ? କାଁ ବୋଲି ଲେଖା ହେଇଛେ? ହଏ, ଚିରି ଦେଲା। ହେ ପିଲା ମାନ୍ୟରେ ମତେ ମାଇଁ ବୋଲସନ୍। ହଁ। ଆର୍ କାଣା ଲେଖିଛନ୍ ଜାନିଛ? କାଣା ଲେଖିଛନ୍? ମାଇଁ ଗୋ, ମୁଇଁ ତମକୁ ଭଲ୍ ପାଉଛେଁ। ଆର୍ I love you ବୋଲି ଲେଖିଛନ୍ ଜାନିଛ, ଏନ୍ତା କରିକି ଲେଖସନ୍ କି? I love you ବୋଲିଛନ୍। ହେଟା ତ ଚୁନୁର ଥିଲା ଅନ୍ଧାର ରାତ, ତୁମେ ବି ଆରେ ପଟେ ଲେଖି ଦେଇଥିତ। ଭଞ୍ଜା ଗୋ, ନା ଗୋ ଭଞ୍ଜା, ହେ ଗୋ ଭଞ୍ଜା, ସେମ୍ ଟୁ ବୋଲି ଲେଖି ଦେଇଥିତ। ଆଇ ଖାଇ ଯେତେ ଜାନିଛନ୍। ଏ ମୋର୍ ବିଟପି ଲୋ, ଆର୍ କାହୁଁ ମୋର୍ କେବେ ଭଣଜା। ସତେ ଲେ ମକର, ଏ ମୋର୍ କପଟି ଯେ, ଆର୍ କାଙ୍କୁ ବରଖେବେ ଭଣଜା। କି ମୋର୍ ମଙ୍ଗଳ ସୂତ୍ର ଶଙ୍ଖାକୁ କାହିଁକି ଦେଉଛୁ ଲଜ୍ଜା? କି ମୋର୍ ମଙ୍ଗଳ ସୂତ୍ର ଶଙ୍ଖାକୁ କାହିଁକି ଦେଉଛୁ ଲଜ୍ଜା? ଏ ମୋର୍ ବିଟପୀରେ, ଆର୍ କାଙ୍କୁ ବରଖେବେ ଭଣଜା। ଏ ମୋର୍ କପଟୀରେ, ଆର୍ କାଙ୍କୁ ବରଖେବେ ଭଣଜା। ହେଲେ ଗୁଟେ କଥା କାଣା ହେଇଛେ ଜାନିଛ ମକର? ଆର୍ ସତୀତା ବଳେ ସାବିତ୍ରୀ। ସେ ତ ସଂସାରେ ରଚିଲେ କୀର୍ତ୍ତି ମା, ସେ ତ ସଂସାରେ ରଚିଲେ କୀର୍ତ୍ତି। ସତୀତା ବଳେ ସାବିତ୍ରୀ ମା। ସେ ତ ସଂସାରେ ରଚିଲେ କୀର୍ତ୍ତି ଲୋ, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସୋମନ ସଦନେ ନିଜ ପତି କରିଥିଲେ ରକ୍ଷା। ଏ ମୋର୍ ବିଟପୀରେ, ମୋର୍ କପଟୀରେ, ମୋର୍ ଲମ୍ପଟୀରେ, କାଙ୍କୁ ବରଖେବେ ଭଣଜା। ଏ ମୋର୍ ବିଟପୀରେ, ଆର୍ କାଙ୍କୁ ବରଖେବେ ଭଣଜା। ହେନ୍ତା ନାଇଁ ସେ ମକର, ଗୁଟେ କଥା କାଣା ଜାନିଛ? କାଣା? ତାଙ୍କର ସତୀତ୍ୱ ପଣ ଥିଲା ବୋଲିକରି ସେଇ ସତୀ ସାବିତ୍ରୀ ତାଙ୍କର ସ୍ୱାମୀଙ୍କୁ ରକ୍ଷା କରିପାରିଥିଲେ। ହେଲେ ଯଦି ସତୀତ୍ୱ ପଣ ନଷ୍ଟ ହେବା ବୋଇଲେ କାଣା ହେସି ଜାନିଛ? କାଣା ହେସି? ଆର୍ ସତୀତ୍ୱ କହିଲେ ନଷ୍ଟ। ସାତ ଜନ୍ମ ବିଧବାର କଷ୍ଟ, ସାତ ଜନ୍ମ ବିଧବାର କଷ୍ଟ। ଆର୍ ସତୀତ୍ୱ କହିଲେ ନଷ୍ଟ। ସାତ ଜନ୍ମ ବିଧବାର କଷ୍ଟ, ସାତ ଜନ୍ମ ବିଧବାର କଷ୍ଟ। ଆର୍ ଭୋଗିବ ନରକ ବାସ ଶାସ୍ତ୍ରରେ କହିଛି ଲେଖ। ଆର୍ ଭୋଗିବ ନରକ ବାସ ଶାସ୍ତ୍ରରେ କହିଛି ଲେଖା। କି ମୋର୍ ବିଟପୀରେ, ମୋର୍ କପଟୀରେ, ମୋର୍ ଲମ୍ପଟୀରେ, ଆର୍ କାଙ୍କୁ ବରଖେବେ ଭଣଜା। ଆର୍ କାଣା ବଚିଥିତୁ ଏଛେନ୍, ଲାଇନ୍ ଖୁଟାରେ ଠୁକି ହେଇଥିଲୁ ନ। ଦି ପଇସା ରଖବା, ଘର ସଂସାର କରବା ବଇନି, ଆର୍ ପଦେ କହିଦିନି ଯେ ଟିଭିରେ ଯେ ଠିଆ ହଉଛେ। କେନ୍ତା ହେବା? ଆର୍ ଗୁଟେ କଥା କାଣା ଜାନିଛ? କାଇନା? କଥାରେ ଅଛେ ମକର, ପତି ଗୁରୁ ପତି ପରମ ବାନ୍ଧବ ପତି ସେବା ନାରୀ ଧର୍ମ। ବଏଲେ? ପତି ଗତି ମୁକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବୁ କର୍ମ। କାଣା? କାଣା ସେଟା ଜାନିଛ? ଖାଲି 18 ଥର ମନ୍ଦିର ଗଲେ କିଛି ଲାଭ ନାଇଁ ସେ। ନିଜର ସ୍ୱାମୀଙ୍କୁ ଯଦି ନବଧା ଭକ୍ତିରେ ସେବା କରବ ବଏଲେ, ସେନୁ ନ ପୁଣ୍ୟ ମିଲସି। ଆର୍ କିଛି ପୁଣ୍ୟ ନାଇଁ ମିଲେ ନା ହେଲେ ଅଲଗା ନିକେ ଗଲେ, ଜାନିଛ କି ନି? କହ ତ କେନ୍ତା କରି ଯେ? କେନ୍ତା କରି? ହଁ। ସେଥିଲାଗି କହୁଛେ। ହଁ। ଆର୍ ପତି ସେବା ନାରୀ ଧର୍ମ। ଅନ୍ୟ ପୁରୁଷ ନ ଦିଅ ମନ ମା, ଅନ୍ୟ ପୁରୁଷ ନ ଦିଅ ମନ। ଧର୍ମ। ଅନ୍ୟ ପୁରୁଷର ଦିଅ ମନ, ଅନ୍ୟ ପୁରୁଷର ଦିଅ ମନ। ତାକେ ବନାରେ ଜନ୍ମ ହଉଛେ ସନର ଶିକାର। ତାକେ ବନାରେ ଜନ୍ମ ହଉଛେ ସନର ଶିକାର। ଏ ମୋର୍ ବିଟମ୍ପି ରେ, ଆର୍ କାନ୍ଦବୁ ମୋର୍ କେବେ ଭଣଜା। ଏ ମୋର୍ କପଟି ରେ, ଆର୍ କାନ୍ଦବୁ ମୋର୍ କେବେ ଭଣଜା। ଚେର ତ। ଫିରି ଯିବ କି ନି? ନାଇଁ ଯା। କାଁ ହେଲା ନାଇଁ ଯ? ନାଇଁ ଯା, ନେଲେ ଯେ। ଟୋଟାଲ ନାଇଁ ଯ, ଏତେ ଭୁର୍ତାଲା ପରବି ନାଇଁ ଯ। ନାଇଁ ଯା। ସତେ ନାଇଁ ଯ। ବିଲକୁଲ ନାଇଁ ଯା। କାଇ, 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 ଡଣ୍ଡି ଚିପି ମାରି ଦେମି। ରସି କାଟଲୁ କାଁ? ରେଡି ଲାଗିଛେ। ଚଲ ପଲାମା ଚାଲ। ମା ଗୋ, ଜୀବନ ବଞ୍ଚାବାରଟା ବଡ଼ ରେ ବୁଆ। ଲୁକର ମୁନୁଷ ମାନେ ଅଛନ୍ ଯେ ଧରି ଆନ ବଲେ ମାରି ଆନୁଛନ୍, ମାରି ଆନ ବଲେ ଧରି ଆନୁଛନ୍। କାଁ ଡଗରା ମୁନୁଷଟେ କନି ଯେ ଭଲ ମନ୍ଦ କିଛି ନାଇଁ ଜାନୁଛେ କାଲମୁଆ। ଯା ପଲା। ତୁଇ ଯଦି କମେଇ କୁଡ଼େଇ ପାରୁଥୁତୁ, ଆଏଁ? ମୁଇଁ ଏନ୍ତା ବେପାର ଧରବାର ପଡ଼ତା, ଇ ବଜାର କେ ବଜାର ଯାଏତି କାରେ, କାରମୁଆ ଆଡ଼କି ପସରା ଧରି କରି। ମତେ କାଁ ବଲା ଜାନିଛୁ? ଆ ଇଆଡ଼େ ଆ କହେମି। ତୁଇ ବିଟପିଟା, ଲମ୍ପଟିଟା, ଆର୍ କାଁଟା, ଆର୍ କାଁଟା, ଆର୍ କାଁଟା। ଆଏଁ, ଆଏଁ। ଆର୍ କାଁଟା, ଆର୍ କାଁଟା ବୋଲୁଥିବା ନ। ମୋର୍ ଟୁନେ ହେନ୍ତା କଥାବାର୍ତ୍ତା ଆସେନି ଆର୍ ମୁଇଁ କହେନି, ପଚରେଇ ଦେଖ। କାଁ ବଲା? ତୋର୍ ଘତାକେ ସେବା ନାଇଁ କରବାର୍ ବୋଲଛେ ମତେ। ଆଏଁ? ତୋର୍ ଘତାକେ ତୁଇ ସେବା କରୁଛୁ ମା ପରା ଲମ୍ପଟି ବିଟପି ବଲି ମତେ ବାର ନାମ ଦାଗ ଦଉଛେ। ହେ ବଲେ ତୋର୍ ଘତାକେ ସେବା କରୁଛେ? ହଁ, ମୁଇଁ ଡେଲି କରସି। ମୋର୍ ସବୁ ସେବା କରସି। ହଁ। ହେଲେ ଗୁଟେ ସେବା ନି କରେ। କେନ୍ଟା ଗୋ? କାଣା ନାଇଁ କରେ? କେନ୍ଟା ନି କରେ କହିଦେମି। କହ ତ। ଚିପା ଚୁପିଟା ନି ଦିଏ। ଚିପା ଚୁପି ବଲେ କାଣା ସେଟା? ଆଏଁ? କାଣା? ଚିପା ଚୁପିଟା ନି ଦଉ। କାଣା ସେଟା? ପାଉଚ୍, ପାଉଚ୍। କାଲମୁଆ ପାଉଚ୍ ପିଇବାର୍ ଲାଗି ମରୁଛେ। ଡେଲି ତିନଟା ପିଇସି ଆର୍ ଶୁଇସି। ଆଜି ନାଇଁ ପାଏଲା ଦାଁତ ଚାବିକିରି ଅଛେ ହେତି ଲାଗି। ମା ପରା ପାଉଚ୍ ପିଉ। ଆରେ ଇ ବଲେ ତୋର୍ ଘତାକେ ସେବା କରୁଛେ? ମୋର୍ ସତୀ ସାବିତ୍ରୀ ପାର୍ବତୀ, ମୋର୍ ବୈଠା ଜାଲି, ମୋର୍ ଡିବ୍ରି ଜାଲି, ମୋର୍ ଲଣ୍ଠନ ଜାଲି, ମୋର୍ ସଲତା ଜାଲି। ଆଗୋ, ଲାଇଟ୍ ଜାଲି ନାଇଁ ବଲବୁ, ଜାଗର ଜାଲି ବଲବୁ। ଆର୍ ଲାଇଟ୍ ନାଇଁ ଲିଭେ। ହେନ୍ତା କାଁ? ଜଲୁଥିବା। ଇ ଦେ ଦେ ତ ଜାଗର ଲାଇଟ୍ ଜାଲିକିରି ତୁଇ ପୂଜା କରବୁ। କାଲମୁହାଁ ଥତୁ ମୋର ସତୀ ତାର ମୁନୁଷ ରହେଲା ପାଖେ, ଇ ବହୁ ରହେଲା ପାଖେ। କାହାକେ ସେବା କରସ ରେ? ଏ ବହୁ, କାହାକେ ସେବା କରସ? ଏ, ଆମ ନିଦା ଫଟୁ ନାଇଁ ନ। ଏ, ତାକ ନିନି ତାର ଫତୁ ନାଇଁ ନ, ଫତୁକେ ସେବା କରୁଛି। ହେଁ? ଫତୁକେ ସେବା କରୁଛି। ହେଁ? ସେବା କଲେ କାଁ କରବୁ? ଇ ଛୁଆ ନାଇଁ କି ପିଲା ନାଇଁ, ଚାରଟାକେ ଦେଖଲେ, ଏଇ, ତୋର ଛୁଆ ଆଡ଼କିଟା ହେଲାନ କାଁ ରେ? ଇତାକେ ବୋଲୁଥିବା, ଏଇ, ତୋର ଛୁଆ ଆଡ଼କିଟା ହେଲାନ କାଁ ରେ? ବୋଲୁଥିବା ଆର୍ ପରର ଛୁଆକେ ଆବରି କରି ଧରୁଥିବା। କିଏ ଆବରି କରି ଧରଲା? ହେ, ତମ ନନୀ। ଆମ ନନୀ ଦିନେ ଧରଲେ ଯେ କାଁ ହେଇଗଲା? ହେ ଦିନୁ ତମର ଛୁଆର ଚୁନା ନାଇଁ ଛାଡ଼ବାର, ଉଠ ବସ, ଉଠ ବସ ହେଇଯାଉଛେ ଛୁଆ। ଓଏ, ଆମ ନନୀ କାଁ କଲେ ଯେ କହ ତ? ତମ ନନୀ ଟଣେଇଟା। ଭାଇ ଖାଇ ଜାଣିଛ, ଆମ ନନୀ ଟଣେଇଟା। ଏ ବୁଆ, ତମ ନନୀ ଟଣେଇଟା। ନାଇଁ ସେ ଗୋ। ହେଥିର୍ ଲାଗି ଆମର୍ ଘରକେ ଡେଲି ଡେଲି ବେଲବୁଡ଼ାକେ ବେଲବୁଡ଼ାକେ ଯାଉଛେ। କାଁ କରବା ଲାଗି? ଚୁଇଁବାର୍ ଲାଗି। ଯେ ପାଖକେ ଆଉଛନ୍ କି ସୁତା ଲମଉଛନ୍? ସୁତା ସୁତି ଲମାତା ବେଲେ ମୁଟା ସୁତା ହେତି। ପାଖକେ ଆସିକି ଚୁଉଁଛେ। ତୁଇ କାଁ ଜାନିଛୁ ହେ ବହୁଟୁରି ଖଟି ନାଇଁ ଯିବା ଟଣେଇ କାମ ଶିଖଲା ନ? ଆର୍ ଖଟି ଗଲା ବେଲେ ଗୁଟା ଗାଁ ଖାଇବା, ତମର ଏରିଆ ଖାଇବା ହେ ବହୁଟୁରି। ହରେ ବହୁଟୁରି, 100ଟା ଘଇତା ଗଲେ ବି ଅସତି ନାଇଁ। ଶୁଣ ଗୋ, ମା ପର ମାଝି ବୁଝା ବିରକ୍ତିଆ, ରାଖୁଲା ଅନମୁନସିଆ ଅପରଦୃଷ୍ଟିଆ ବିରକ୍ତିଆ। ତମେ ଯଦି ଅଛ ଆର୍ ତମର ମାଇକିନା ଏନ୍ତା ବୋଲ ନାଇଁ ଥିଲା ବେଲେ ଆର୍ କାଣା ନାଇଁ, କାଣା ନାଇଁ ଥିଲା ବେଲକେ ବସି। ଆଗୋ ଦାଦା, ବୁଢ଼ା ମନୁଷଟେ ତ ଅଛୁ ଜାନୁଛୁ। ୱାନ୍, ଟୁ, ଥ୍ରୀ, ମୋର୍ ଘଇତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। ଆର୍ ମୋରଟା ଥ୍ରୀ। ଡେଲି ତିନଟା ପିସି ଗୋ, ଇଟା ତାର କୁଟା। ଆଜି 2 ଦିନ ମାଇକିନାଟେ ହେଇଥିବୁ, ନିଜର ମୁନୁଷ ଗୁଟେକେ ଆୟତ୍ତେ ନାଇଁ ରଖି ପାରୁଥିବୁ, ମାଇକିନା ଜନମ ହେଇକରି ଲାଭ କାଣା, ଲାଭ କାଣା, ଜାତି କାରେ ମରି। ଏ, ତୁଇ ମରି ମୁରା ଗଲେ ମତେ ଆର୍ କିଏ ଦେବା ରେ? କିଏ ଦେବା? ବଞ୍ଚିଥା, ବଡ଼ ଦେଉଲେ ପାନ୍ ଦେବୁ, ହାଟକେ ହାଟ କିନ୍ଦରୁଥିବୁ। ହେଁ? ମରି ଜାତି। ଆମର୍ ବଜରଙ୍ଗ ଦଲ ଯେନେ ଅଛନ୍, ତାହାକୁ ନିନ୍ଦା ହେବା ବଲସି। ବଜରଙ୍ଗ ପାର୍ଟି ଯେନ୍, ବୀର ବଜରଙ୍ଗ ପାର୍ଟି। ମାମୁଁ, ହରେ ବଉଟରି, ନିଜକେ ଦେଖ, ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛେ। ଆର୍ ସଂସାରକେ ଦେଖିକିରି ଚଲଲୁ ଆଜିକାଲି ଦୁନିଆରେ। ପଟେ ପଟେ ରୁଟୁ ରାଟୁ, ପଟେ ପଟେ ରୁଟୁ ରାଟୁ, ଭୁକେ ମରବୁ, ତା କପଡ଼ା ପେଟ ଦେଇକିରି ଶୋଇବୁ। ଯେନ୍ ନାଖି ମାରୁଛେ, କେନ ବହୁଟରେ ଶୋଇବା ଗୋଇ ତାର ପାଖେ। ମୁଇଁ ଆଖି ଝୁମରା ନାଇଁ ମୋର ପରା ଗୋ ସାରା ରାତ ଗୁଟା। ଏ ଯେତେ ପତି କଲେ ନାରୀ ନାଇଁ ସତୀ। ଇ ତୋର ଗୁଣ ଜାନିକିରି ନୁଣ ଲଗଉଛେ ହେ ମୋର ଗୁସିଆ। ହେଁ? ନାହେଲେ ଗୁଟେ ବର୍ଷ ଖଟି ଯାଇଥିନୁ ଗୋ ଦଦା। ଦେଖୁନ୍, ଦେଖୁନ୍, ମତେ ଦୁଇଟା ହେଲେନ ଛୁଆ ପିଲା। ଇ ମା ପର, ଇ ବହୁଟରିକେ ଛୁଆ ପିଲା ନାଇଁ ହେତେ? ଦୁଇଟା ହେଇକରି ନା, ତିନ୍ ନମ୍ବର ବା ଲୁଣି। ଆଗେ! ହେ କଥା ନି କହେବୁ, ପର୍ସନାଲ ମ୍ୟାଟର ପବ୍ଲିକ ରେ। ଟଣେଇଟା। ଏ ଯେତେ ପତି କଲେ ନାରୀ ନାଇଁ ସତୀ। ନା ଗୋ ମାମୁଁ। କେନ୍ତା କର୍ମା ବସ? ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ୍। ହେ ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ବହୁ। ବହୁ ବଲୁଛେ। ବହୁ ବଲମି। ହେଁ? ବହୁ ନାଇଁ ବଲବୁ। ହେଟା ସପା କୁଟା ହଉଛୁ। ଇ ସପା। ହେନ୍ତା ନାଇଁ ମାମୁଁ ଗା, ଏ ଯେତେ ପତି କଲେ ନାରୀ ନାଇଁ ସତୀ। ଏ ଯେତେ ପତି କଲେ ନାରୀ ନାଇଁ ସତୀ। ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ୍। ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ଏ ଯେତେ ପତି କଲେ ନାରୀ ନାଇଁ ସତୀ। ଏ ଯେତେ ପତି କଲେ ନାରୀ ନାଇଁ ସତୀ ଲୋ ଶୁନ୍। ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ଇଏ ମାଗୋ, ଇଏ ମାଗୋ। ହେଟା ନ କେଚେଡ଼େଇ ଦେସି। ତୋର ମା ବୁଆକେ ଜୁହାର ବୁଆ। ଡେଣା ଦେଖଲେ କାଁ କରବୁ, ମାଝିର କମାନିରେ ଚଲୁଛୁ। ନା ଗୋ। ହେ ବଡ଼ିଟା ଖାଲି ଦେଖଉଛି। ମକରା ଲୋ, ଏଡ଼େ ବଡ଼ ସଂସାର ମଧ୍ୟରେ କେନ୍ତା କେନ୍ତା ଲୁକ୍ କେନ୍ତା କେନ୍ତା କାମ କରଛନ୍, ଅଚିନ୍ତା ଚଲୁଛନ୍। ଆର୍ ଇ ମା ପର ଟେରିକେ ନାଇଁ ରୁଚଉଛେ। ତୁଇ ନି କହେବୁ ଗୋ, ତୋର କଥା ବେଲେ ଟର୍ କରଛେ। ମାମୁଁ ଗାଁ, ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବର ଗୁଟେ ପତି ଲୋ, ଦିନେ କେ ବର ଗୁଟେ ପତି। ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବର ଗୁଟେ ପତି ଲୋ, ଦିନେ କେ ବର ଗୁଟେ ପତି। ସେ ମକରା ଲୋ, ସେ ଦିନେ କେ ଯେନ୍ ଗୁଟେ ପତି ଯେନ୍ ବରୁଛନ୍, ସେ ତାକର୍ ନାଁ କାଣା ଯେ, ସେଟା କିଏ ଯେ କହବ ତ କହବ, ନା ଟଟି ଚିପି ଖାଇ ଖାଇ। ଦିନକ ଗୁଟେ, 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 କିଏ ଯେ ସେଟା କହବ? ମୋର୍ ବି ମନ ଅଛେ ଯେ କାଁ କରବୁ, ଜୁଟଲେ ତ। ତାର୍ ନାଁ କାଣା ଜାନିଛୁ? ତାର୍ ନାମ ନର୍ମଦା ଲୋ, ରାମାୟଣର କଥା। ହଁ। ରାମାୟଣ ପଢ଼ସ, ପୁରାଣ ପୁସ୍ତକ ପଢ଼ସ? ସବୁ ପଢ଼ିଛୁ। ଏମାନେ କେନେ ଜାନବେ ରାମାୟଣ ପଢ଼ି? ଆଏଁ? ଏମାନେ ତ ସେ ଗୁରୁବାରଟା ଖାଲି ଜାନିଛନ୍। ଚୈତ ମାସେ, ଏଇ ଚୈତ ମାସେ ବସି। ମଗଶିର। ମଗଶିର ମାସେ। ଇ ତାର୍ ନାମ ନର୍ମଦା ଲୋ, ରାମାୟଣର କଥା। ଆର୍ 100 ପତି ବରିଷେ ହେଲା ସତୀ। ଆର୍ 100 ପତି ବରିଷେ ହେଲା ସତୀ। ଆର୍ 100 ପତି ବରିଷେ ହେଲା ସତୀ ଲୋ ଶୁନ୍, ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। 100ଟା ଘଏତା ଗଲେ ବି ଅସତୀ ନାଇଁ। ହେଲେ ସତୀ ଅସତୀ କାହାକେ କୁହାଯାଏସି ଜାନିଛ? କାହାକେ? ମାମୁଁ ଗେ, ତୋର ମନଟା କେନ୍ ଆଡ଼େ ଥିସି ରେ, କାର ମୁହାଁ ଥ ତ? ଆଁ? କାଣା କେ ସତୀ ଅସତୀ କହେସନ୍ ଜାନିଛ? କାଁ? ମାମୁଁ, କାଁଥି ଲାଗି ଜାନିଛୁ? ଇ ସତ୍ କହେଲାଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଇ ସତ୍ କହେଲାଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଆର୍ ଯେବେ ମରମି, ଇଟା ଠିକ୍ ଜାନିଥା, ତୋର୍ ଲାଗି ମରମି। ମୋର୍ ଲାଗି? ମୋର୍ ଲାଗି ମୁଇଁ କାଁ କଲି? ତୁଇ ବଞ୍ଚିଥା, ଭୋଟ ଦେବୁ ବେଲେ ପାଏନ୍ ଦେବୁ। ଆଗୋ ସତ୍ୟ ଯେ ଭାସାଇଲା ସେ ସତୀ ବଲାଇ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଉଗ୍ର କଥା ଶୁନି ଛାତି ହେସି କରତି ଲୋ। ଶୁନ୍ ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ଏଇ, ପିଲାକେ ବାନ୍ଧୁଛ? ଚାଲ ଦେଖବ, କଁସି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, କିଛି, କିଛି ଖାଇଲେ ଡର ଖାଇବୁ। ନାଇଁ। ହଏ, କୁଚି କୁଚି ଖାଇଲେ ଟଣ୍ଟି ନି ଅଛେ। ମା ଗୋ, ମରବା କି ଯିବା। ଆର୍ ଚାଲ ଯିମା ମକର, ପିଲାର ଅସୁବିଧା କିଛି ନି। ହେଡ଼ କି ସୁନ୍ଦର ପିଲାଟେ ମରି ହଜି ଯିବା ନା ଗୋ ମାମୁଁ। ପିଲା, ଚାଲ ଧନ ସମ୍ପତ୍ତି କେତେ କେତେ ଅଛେ, ପିଲାର ଘରକେ ଗଲା ବେଲେ ହାଗୁଥିବା ଖାଉଥିବା, ହାଗୁଥିବା ଖାଉଥିବା, ଲାଟ୍ରିନ୍ ବାଥରୁମ୍ ସୁବିଧା ଅଛେ, ଘରୁ ଭଟ୍ଟାକେ ନି ବାହାର। କେନ୍ତା କଥା ମାନେ କହୁଛନ୍ ଦେଖ ତ। ମୁଇଁ ସତ୍ କହେସି ମା। ଏ, ସତ୍ କହେସି ମୋର୍ ମାଇକିନା, ମୋର୍ ମାଇକିନା ସତ୍ କହେସି। ବଏଲେ? ତମକୁ ଘରୁ ଭଟାକେ ବାହାର କରେଇ ନି ଦିଏ। କାଁ ତ ମୁଇଁ କରବି ତେ? କାମ ଧାମ ବି କରେଇ ନି ଦିଏ, କାଁ କରମି ବୋଲଛ? ହଁ। ହଗିଦେବ, ଖାଇଦେବ, ଖାଇଦେବ, ହଗିଦେବ, ହଗିଦେବ, ଖାଇଦେବ, ଖାଇଦେବ, ହଗିଦେବ, ହଗିଦେବ, ଖାଇଦେବ। ନାଇଁ କହନ ପଡ଼ା ତାର ମରି ଯାଉଛ। ଏ, ଚାଲ ଯିମା, ଚାଲ। ନାଇଁ ହେଇପାରେ, ଆର୍ ସେ ବାବୁ ଘରକୁ ଯ କହିଦେବ ଯ ତମର ମାଇ ପରେ ନାଇଁ ଆସିପାରନ ଗୋ ବାବୁ, ଆର୍ ତମେ ପୁଣି ନିଜେ ବୋଲବ। ଏ ମା। ହେତି ଲାଗି କହେସନ୍, ତୁଇ କୁଆ ଚତୁର ହେଲେ କାଣା ଖାଏସି ଜାନିଛୁ କି ନି? ତୁଇ ବି ଖାଇବୁ ଦିନଟେ, ମୁଇଁ ଜାନ୍ନି ନ, ତୁଇ ଯିବୁ। ଆ ଦେଖ ତ କହୁ, ନାଇଁ କରେ ଯେ କାଁ ହେଲା? ହଁ। କହି ପଠାଲେ ଦେଖ। କହି ପଠାଲେ? ହେତି ଲାଗି ଆଜିକାଲି ଦୁନିଆରେ ଯେକୌଣସି କାମ କରବୁ, ନିରାଶ ନାଇଁ ହେବୁ। ଆଜ୍ ନାଇଁ ହେଲେ କାଜ୍ ହେବା। ହଁ, ହଁ, ହଁ। କହି ପଠାଲେ ଦେଖ, କାଲ୍ କେବକେ ଆଇବେ, ଆଜ୍ କି କାଲ୍ କାଁ? ଆଜି ଆସବେ ଲୋ। ହେଲେ ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲେଇଛ ନା ଗୋ। ହଁ। ଆଜ୍ ନାଇଁ ହେଲେ କାଲ୍ ପସ୍ତାବ, ଦୁତିର କଥା ମନେ ହେତାବ। ହେତି ଲାଗି କହେଲି, ଆର୍ ଯ କହିଦେବ ଯେ ମାମୁଁ, ନାଇଁ ପତକେ ବ୍ରହ୍ମା ସରି ନାଇଁ। ଆମେ ବୁଝାଲେ ଆର୍ କେନେ ବୁଝବେ? ଚାଲ୍ ପରା ମା। ଚାଲ୍ ଯିମା ଚେନ୍। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର୍ ବଲ ସଜନୀ ମାନିଲ ନାଇଁ।